IIT Kharagpur, professor Swaminathan, ସବୁଠାରୁ ବେଶ୍ ଜଣାଶୁଣା ପ୍ରଫେସର, ଆଇଆଇଟିର ମହାସମ୍ରାଟ କହେଲେ ଚଲେ। କେତେ ଜର୍ନାଲ, କେତେ ରିସର୍ଚ୍ଚ ପେପର ଥି ତାକର୍ ଆର୍ଟିକିଲ୍ ବାହାରଲାନ, ଗନି ନାଇଁ ହୁଏ। ଖାଲି ଦେଶରେ ନୁହେଁ, ବିଦେଶରେ ବି ତାକର୍ ନାଁ ବହୁତ। ଷ୍ଟାନଫୋର୍ଡ ୟୁନିଭର୍ସିଟି, ଅକ୍ସଫୋର୍ଡ ୟୁନିଭର୍ସିଟି ଆଦି ଅନେକ ୟୁନିଭର୍ସିଟି, ବଡ଼ ବଡ଼ ୟୁନିଭର୍ସିଟିର ଚାନ୍ସେଲର ମାନେ ତାକୁ ଭିନ୍ନ ଭିନ୍ନ ରାୟ ମାଗସନ୍। ଆଉ ପୁରସ୍କାର କଥା ତ କହେଲେ ନାଇଁ ସରେ, ଗୁଟେ ଘର୍ ଭରିଗଲାନ। ଇଞ୍ଜିନିୟରିଂର Aରୁ Z ତକ୍ ତାକର୍ ମୁହେଁ ମୁହେଁ ଅଛି। ଇଞ୍ଜିନିୟରିଂର ସବୁଠାରୁ କଠିନ ବିଷୟକେ ବି ଅତି ସହଜରେ ବୁଝେଇ ପାରସନ୍, ସେଟା ହିଁ ହଉଛେ ତାକର୍ ସ୍କିଲ୍। ଦୀର୍ଘ 40 ବଛରର ଚାକିରିର ଅବସାନ ଘଟବାରକେ ଯାଉଛେ। ସଭେ ଚିନ୍ତିତ, ଏନ୍ତା ସାର୍‌ଟେ ଆର୍ କେନ ପାଏମୁ? ହେଲେ ଯେନ୍ ସ୍ୱାମୀ ସାର୍ଙ୍କର ବିଷୟରେ କୁହା ହଉଛେ, ସେ ସ୍ୱାମୀ ସାର୍ଙ୍କର ପୁରା ବାୟୋଡାଟା କାଣା କମ୍ପ୍ଲିଟ୍ କେହି ନାଇଁ ଜାନି। ସ୍ୱାମୀ ସାର୍, 5 ଫୁଟିଆ ବୁଠି, ଦାଢ଼ି ଟିକେ ଟିକେ ଅଛି, କଲା କୋଟ୍ ପିନ୍ଧବାର୍‌କେ ବେଶୀ ସଉକ୍, ହାତେ ଗୁଟେ ପର୍ସ, କେଭେ ନାଇଁ ଖୁଲନ୍, ଖାଲି ଧରିଥିସନ୍। ପିଲାମାନେ ହାତେ ପର୍ସ ଧରବାରଟା ଟିକେ ଅଡୁଆ ଲାଗ୍ସି। କୁଚକୁଚିଆ ବାଲ୍, ଟାଇମ୍‌ର ପକ୍କା, ଡିସିପ୍ଲିନ୍ ସବୁଥି। ଇନଡିସିପ୍ଲିନ୍‌କେ ବିଲକୁଲ ପସନ୍ଦ ନାଇଁ କରନ୍। ଯିଏ କ୍ଲାସ୍‌ରେ ଇଆଡ଼େ ସିଆଡ଼େ ହେଲେ କି ଅନ୍ୟମନସ୍କ ହେଲେ ସିଧା କ୍ଲାସ୍‌ରୁ ଆଉଟ୍ କରବେ, ଏତେ ଷ୍ଟ୍ରିକ୍ଟ। ଜ୍ଞାନୀ ହେଲେ ବି ରାଗି ଟିକେ, ଟିପି ନାକେଁ ରାଗ୍। ଆଉ ରାଗିଗଲେ ସମ୍ଭଲାବାରଟା କଠିନ। ତାକର୍ ବିଷୟ ଥି କିଏ କିଏ କହେସନ୍, ଅବିହାରୀ ଆନ୍। ଆଉ କାଁ ଭାଁ ଜଣେ ଅଧେ କହେସନ୍, ଅନେକ ବଛର ପୂର୍ବରୁ ତାକର୍ ପତ୍ନୀ ଆଉ ତାକର୍ ସାନ୍ ଝି'ଟେ ଥିଲା। ଗୁଟେ ଏକ୍ସିଡେଣ୍ଟ ଥି ଦୁହେଁ ମରିଗଲେ। ସେ ଦିନୁ ପ୍ରଫେସର ଏକଲା ହେଇକରି ଅଛନ୍। ସତ୍‌ଟା କାଣା କିହେ ନାଇଁ ଜାନି କି କାହାରିକର୍ ପଚରାବାର ଦମ୍ ନାଇଁନ। ଷ୍ଟୁଡେଣ୍ଟମାନକର୍ ଭିତରୁ ମୋନିକା ଉର୍ଫ ମାନି ତାକର୍ ଫେଭରେଟ୍ ଷ୍ଟୁଡେଣ୍ଟ, ଫାଇନାଲ ଇୟରର ଷ୍ଟୁଡେଣ୍ଟ। ଇ ବର୍ଷ ଗୋଲ୍ଡ ମେଡାଲ ପାଏବା ହିଁ ପାଏବା। ମାନି ଗାଉଁଲି ଟୁକେଲଟେ, ବାପ୍ ଛେଉଁଡ଼େ, ଘରେ ଏକଲା ଖାଲି ମା। ଲେକିନ୍ ପଢ଼ବାର୍ ବହୁତ ସଉକ୍, ବହୁତ ପରିଶ୍ରମୀ, ମେଧାବୀ ଏ। ବୁଆଟେ ମେତାଲ ସାର୍‌କୁ ସବୁବେଲେ ଭିନ୍ ଭିନ୍ ଥଟ୍ଟା ମଜା କରୁଥିସି ନ। ଭେଟ୍ ପଡ଼ଲା କି "ଗୁଡ୍ ମର୍ଣ୍ଣିଂ ହ୍ୟାଣ୍ଡସମ୍" କହେବା ମାନି। ଇ ଅଧିକାରଟା ଖାଲି ମାନି ପାଇଛେ। ଝି ମେତାଲ ମାନସନ୍ ତାହାକେ। ମାନି ଯାହା କହେଲେ ବି, ଯାହା କଲେ ବି, ତାହାକେ ସାର୍ କେଭେ ରାଗେ ନାଇଁ ହନ୍। କିଏ ଯଦି ଦିନେ ଏବସେଣ୍ଟ ହୋଇଗଲା, ନୁରା ଖୁଜା ଦୁହେଁ ଦୁହିଁକୁ। ଏନ୍ତା ଘନିଷ୍ଠ ରିସ୍ତା ଦୁହି ଜଣକର୍। ରିଟାୟାରମେଣ୍ଟର ଅନ୍ତିମ ସପ୍ତାହ ଆସ୍ଲା। ସାର୍ ସମକୁ କହିଛନ୍, "ଇ 6 ଦିନ, ଇ 6 ଦିନ ମୋର୍ ଜୀବନର ସବୁଠାରୁ ବେଷ୍ଟ ଟିଚିଂ ତୁମକୁ ଦେମି, କିହେ ବି ମିସ୍ ନାଇଁ କରବ।" ଧରିଛନ୍ ଫାଇନାଲ ଇୟରର ସବୁଠାରୁ କଠିନ ସବଜେକ୍ଟ, ଯେନ୍ ସବଜେକ୍ଟରେ ଷ୍ଟୁଡେଣ୍ଟମାନକର୍ ଫେଲ୍ ହେବାର ସମ୍ଭାବନା ସବୁଠାରୁ ବେଶୀ। ନାଇଁ ହେଲେ କଷ୍ଟେ ମଷ୍ଟେ ପାସ୍ କରବେ, ମିନିମମ୍ ମାର୍କ ଆଏବା। ହେଲେ ସ୍ୱାମୀ ସାର୍ ସେ ସବୁ ସର୍ଟ ଟ୍ରିକ୍ ଜାନିଛନ୍। ହେନ୍ତା ବି ସବଜେକ୍ଟରେ କେନ୍ତି 95% ମାର୍କ ଆଏସି ସେ ଜାନିଛନ୍। ଛୁଆମାନକୁ ହେଥିର୍ ଲାଗି ମିସ୍ ନାଇଁ କରବାର୍‌କେ ସେ ତାଗିଦ୍ କରିଛନ୍। ସୋମବାର ଆସିଛେ। ଘରୁ ବାହାରଲେ କି ସାର୍ ମନେ ମନେ ଚିନ୍ତା କରତେଲ୍ ଆସୁଛନ୍, ଇ ସବଜେକ୍ଟରେ ଯଦି ମାନି 90+ ମାର୍କ ରଖବା, ଆଇଆଇଟିର ଇତିହାସରେ ତାର୍ ନାଁ ରହିଯିବା। ସେ ପୁରା କନଫିଡେଣ୍ଟ ଆନ୍, ମାନି ସିଓର ଆନବା। ହେଥିର୍ ଲାଗି ଭିନ୍ ଭିନ୍ ଟ୍ରିକ୍ ସେ ଆଜକା ବତାବେ। କଲେଜକେ ପହଞ୍ଚିଛନ୍। ତାକର୍ ଏଁଖ୍ ଖୁଜିଛେ ମାନିକେ। ମାନି କାହିଁ ଗଲା? ତାକର୍ କାନେ "ଗୁଡ୍ ମର୍ଣ୍ଣିଂ ହ୍ୟାଣ୍ଡସମ୍" ଶବ୍ଦଟା ଶୁଭିଛେ। ହେଲେ ମାନି କାଇଛେ? ତାର୍ ପାଦର୍ ପେଁଝଲର ଶବଦ୍ ତାକର୍ କାନ୍‌କେ ଶୁଭିଛେ। ହେଲେ ମାନି କାଇଛେ? ଭିତରେ ଭିତରେ ଖୁଜିଛନ୍ ତାହାକେ। କ୍ଲାସ୍‌କେ ଯାଇଛନ୍। କ୍ଲାସ୍ ପୁରା ବି ହେଇଛେ। ହେଲେ ମାନି କେନ? ସେ ଝରକା ତରାର୍ ଫାର୍ଷ୍ଟ ବେଞ୍ଚକେ ଦେଖିଛନ୍। ଯେନ ମାନି ବସ୍ସି। ତାର୍ ଆବାଜ୍ ଆଇଛେ ମେତାର୍ ଲାଗିଛେ, ହେଲେ ମାନି କାଇଛେ? ଦିନେ ନାଇଁ, 2 ଦିନ ନାଇଁ, ପୁରା 5 ଦିନ ଏବସେଣ୍ଟ। ସାର୍ ବହୁତ ରାଗଲେ। ଏନ୍ତା କଲେ ଟପର ହେବା? ଆଇଆଇଟିର ଇତିହାସରେ ସବୁଠାରୁ ବେଶୀ ମାର୍କର ରେକର୍ଡ ଭାଙ୍ଗବା? ଆରେ, କାଣା ଭାବିଛେ? ତିନ୍ ବରଷ ଭଲ୍ କରି ପଢ଼ଲା ଯେ, ଇ ବର୍ଷ ନାଇଁ ପଢ଼ିକରି କାଣା ପାସ୍ ହେଇଯିବା? ମୁରୁଖ, ଏକଦମ ମୁରୁଖ। ମନ୍ ଭିତରେ କେତେ କାଣା କ୍ରୋଧ ଭରା ଶବ୍ଦ। ଆଉ ଇ ରାଗଟା ଘୃଣାର ରାଗ ନୁହେଁସେ, ତାର୍ ଚିନ୍ତାର ରାଗ, ତାର୍ ପ୍ରତି ସ୍ନେହର ରାଗ। ଅକ୍ସର ଆମେ ତାହାକେ ବେଶୀ ରାଗେ ହେସୁଁ, ଯାହାକେ ବେଶୀ ସ୍ନେହ କରସୁଁ। ସପ୍ତାହର ଶେଷ ଦିନ ଆଉ ରିଟାୟାରମେଣ୍ଟର ବି ଶେଷ ଦିନ। ସ୍ୱାମୀ ସର୍ ଆସିଛନ୍। ଦୂରୁ ଦେଖିଛନ୍ ମାନିକେ। ମାନି ଆଇଛେ। ତାକର ଗତି ଟିକେ ବଢ଼ି ଯାଇଛେ। ତଥାପିର ମନ୍ ଭିତରେ ଗୁମାନ କହୁଛେ, କେଡ଼େ ଘମଣ୍ଡି ଟୁକେଲ୍। ମୋର୍ ନିକେ ନର୍ଦି ନର୍ଦି ଆସୁଥିଲା, ଗୁଡ୍ ମର୍ଣ୍ଣିଂ କରୁଥିଲା। ହେଲେ ଆଏଜକା ସେ କନେ? ଆରେ ଏତେ ଫୁଟାଣି! ଜୁଏ ମେତାଲ ରାଗେ ଥମଥମ ହେଇକରି ତାର୍ ପାଖ୍କେ ଯାଇଛନ୍। ମୁହଁ ଏକଦମ ଶୁଖି ଯାଇଛେ, ଆଁଖ୍ ଏକଦମ ପଶି ଯାଇଛେ। ଭଲ୍ କରି କୁରି ରାପି ବି ନାଇଁ ହୋଇ। ତାହାକେ ଦେଖିକି ରାଗଟା କାଏଁ କରି ଯେ କମି ଯାଇଛେ। ଆଉ ତାକର୍ ଟୁଣୁ ସ୍ୱତଃ ବାହାରି ଯାଇଛେ, "ଗୁଡ୍ ମର୍ଣ୍ଣିଂ।" ହେଲେ ମାନି କିଛି ରେସ୍ପନ୍ସ ନାଇଁ ଦେଇ। ତଲ୍ ମୁହଁ କରି ପଲେଇ ଯାଇଛେ ପିଲାଙ୍କର ସାଙ୍ଗେ। ବଡ଼ ଧକ୍କା ଲାଗିଛେ ସ୍ୱାମୀ ସାର୍କୁ। ଆରେ, ନିଜକେ ଭାବିଛେ କାଣା? ଏତେ ଇମ୍ପୋର୍ଟାଣ୍ଟ ତ କହିଥିଲି, 5 ଦିନ ଦେଖା ନାଇଁ, କଥା ନାଇଁ, ବାର୍ତ୍ତା ନାଇଁ, ମତେ ଫିର୍ ମିସବିହେଭ୍ କରୁଛେ। ମୋର୍ ଗୁଡ୍ ମର୍ଣ୍ଣିଂର ରେସ୍ପନ୍ସ ନାଇଁ ଦେବାର୍। ରାଗେ ଥମଥମାତିଲ୍ କ୍ଲାସ୍ ଭିତରକେ ପ୍ରବେଶ କଲେ ସ୍ୱାମୀ ସାର୍। ସାର୍କର୍ ସାମ୍ନାରେ ବସ୍ସି ମାନି। ହେଲେ ଆଏଜକା ଲାଷ୍ଟ ବେଞ୍ଚର ଝରକା ତରେ ବସିଛେ। ସେଟା ଦେଖିକରି ରାଗ୍ ଆହୁରି ବଢ଼ି ଯାଇଛେ। କ୍ଲାସ୍ ଆରମ୍ଭ ହେଇଛେ। କିଛି ସମିଆ ପରେ ମାନିକେ ଦେଖିଛନ୍ ସାର୍। ତାର୍ ତ ବିଲକୁଲ କ୍ଲାସ୍ରେ ମନ୍ ନାଇଁନ ମେତାଲ୍ ଦିଶୁଛେ। 20 ମିନିଟ୍ ହେଇଛେ କି ନାଇଁ ହେଇଛେ, ମାନି ଫେର୍ ଅନ୍ୟମନସ୍କ ହେଇକରି ଝରକାନୁ ବାହାରକେ ଦେଖୁଥିଲା। ଦେଖି ପକାଲେ ସାର୍। ରାଗେ ଥମଥମ ହେଇକରି କହି ପକାଲେ, "ମାନି, ଲୁକ୍ ଏଟ୍ here, ଇଆଡ଼େ ଦେଖ।" କିଛି ସମିଆ ପରେ ମାନି ଝରକା ଆଡ଼କେ ଦେଖଲା। ସିଆଡ଼େ ଗୁଟେ ଆବାଜ ଆଉଥିଲା, କିଛି ଚଢ଼େଇର। ସେ ଆବାଜଟା ଲାଗଲା ଇ ତାର୍ ମା ତାହାକେ ଡାକୁଛେ। ଝରକା ବାହାରକେ ଦେଖଲା, ଗୁଟେ ଗଛେ ଗୁଟେ ବସାଟେ ଅଛେ। ସେନ ଗୁଟେ ଚଢ଼େଇଟେ ତାର୍ ଛୁଆକେ ଖାଇବାରଟା ଖୋଉଛେ। ସେ ଚଢ଼େଇକେ ଦେଖଲାକେ ଲାଗଲା ଯେନ୍ତା ତାର୍ ମା ତାହାକେ ଖୋଉଛେ। ଆଖିରୁ ଦୁଇ ଧାର ଲହ ବାହାରିଗଲା। ପ୍ରଫେସର ଲେଖି ସାଇଲେ କି ପଛକେ ଦେଖିଲେ। ମାନି ଝରକା ଆଡ଼କେ ଦେଖୁଛେ। ରହି ନାଇଁ ପାରଲେ। ରଡ଼ିକରି ଜୋରସେ କହେଲେ, "ମାନି, what are you doing?" ମାନି କିଛି ରେସ୍ପନ୍ସ ନାଇଁ ଦେଲା, ନା ଠିଆଡ଼ ହେଲା। ସେ ତ ମାତି ଯାଇଛେ। ସତେ ଲାଗୁଛେ ତାର୍ ଆଗରେ ତାର୍ ମା ଅଛେ। ଫିର୍ ସାର୍ ରଡ଼ିଲେ, "ମାନି, what are you doing?" ଫିର୍ ବି କିଛି ଉତ୍ତର ନାଇଁ ଦେଲା। "You are insulting me. Don't you know manners? It's a big insult. Meet me in the office." ରାଗେ ସେ ଅଫିସକେ ଗଲା। ସାର୍ଙ୍କର ଏତ୍କି ରାଗବାରଟା କିହେ ନାଇଁ ଦେଖି। ସମସ୍ତେ ଚିନ୍ତିତ ହେଇଗଲେ। କାଣା ତ ନିଶ୍ଚୟ ହେବା। ମାନି ତ ଏନ୍ତା କେଭେ ନାଇଁ କରେ, ନା ଏନ୍ତା ଷ୍ଟୁଡେଣ୍ଟ ଏ ସେ। ସେ ତ ଗୁଟେ ବ୍ରିଲିଏଣ୍ଟ ଷ୍ଟୁଡେଣ୍ଟ। ସେ ତ ମେଧାବୀ ଏ, ସ୍କଲାର ଏ। ଲେକିନ୍ ଆଏଜ୍ ଏନ୍ତା କେନ୍ତା କଲା? ସମକିରର୍ ମନ୍ ଭିତରେ ବହୁତ ପ୍ରଶ୍ନ। କାଣା ହେଇଛେ ମାନିର? ସଭେ ଦେଖୁଛନ୍ ମାନିକେ। କେତେଟା ସାଙ୍ଗମାନେ ମନା କଲେ ଅଫିସକେ ନାଇଁ ଯିବାର୍ ଲାଗି। ମାନି କିନ୍ତୁ ଚୁପଚାପ ଅଫିସ ଭିତରକେ ଗଲା। ଅଫିସରେ କେବଲ ସ୍ୱାମୀ ସାର୍ ଥିଲେ। ଯାଇକରି ଚୌକି ଉପରେ ବସଲା। ମୁହଁ ତଲ୍ ହେଇଯାଇଛେ। ସ୍ୱାମୀ ସାର୍ ଯେନ୍ତା ଏଥିକେ ଦେଖିଛନ୍, ରାଗେଁ ପୁରା ଥମଥମେଇ ଯାଇଛନ୍। "କାଣା ଚାଲିଛେ ମାନି? କାଣା ଚାଲିଛେ?" ମାନି କିନ୍ତୁ ଖୁବ୍ ଜୋରରେ କାନ୍ଦବାର୍କେ ଲାଗଲା। ତାର୍ ମୁହଁରୁ ଖାଲି ଗୁଟେ ଶବ୍ଦ, "ମା, ମା, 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 ମା।" ହାତେ ଧରିଥିବା ଖାତା ଖଣ୍ଡକ ପଡ଼ିଗଲା। ଖାତାରେ ଥିଲା କିଛି ଫଟୋଗ୍ରାଫ, ମାନି ଆଉ ତାର୍ ମା'ର। ସେ ଦିନରୁ ଆଉ ସ୍ୱାମୀ ସାର୍କୁ ସେ ଅଞ୍ଚଳରୁ ଆଉ କେହି ନାଇଁ ଦେଖି। କେହି କେହି କହେସନ୍, ଅନ୍ତିମ ବିଦାୟ ସମୟରେ ସେ ପହେଲା କରି ତାକର୍ ହାତର୍ ପର୍ସକେ ଖୁଲିଥିଲେ, ଆର୍ ସେ ଭିତରେ କାଣା ଦେଖିକିରି ବହୁତ କାନ୍ଦୁଥିଲେ। 3 ବରଷ ଭଲ୍ କରି ପଢ଼ଲା ଯେ, ଇ ବର୍ଷ ନାଇଁ ପଢ଼ିକରି କାଣା ପାସ୍ ହେଇଯିବା?